ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆପଣମାନେ କେନ୍ତା ଅଛନ୍? ବହୁତ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ ଏବେ। ତ ଆଜି ସକାଲୁ ଇଟା ଚୁଡ଼ା ହୁକୁମା ସାଙ୍ଗେ ସବୁ ମିଶିକରି ଇଟା ନାସ୍ତା ଚୁଡ଼ା ହୁକୁମା ବନ ବୋଇଲେ ତ ଚୁଡ଼ା ହୁକୁମା ବନେଇଛେଁ। ଚୁଡ଼ା ହୁକୁମା ବହୁତ ଭଲ୍ ଲାଗ୍ସି, ଜହ ଭଲ୍ ଲାଗ୍ସି। ତ ସେଥିର୍ଲାଗି ସକାଲୁ, ବହୁତ ସକାଲୁ ଇଟା ବୋଇଲେ ସକାଲୁ ଦୁକାନରେ ବସନ୍ ତ ସେଥିର୍ଲାଗି ବହୁତ ଥଣ୍ଡା ଲାଗୁଛେ ବୋଲିକିରି ସକାଲୁ ବନାବାକେ ନାସ୍ତା ପଡ଼୍ସି। ତ ଆଜି ଚୁଡ଼ା ହୁକୁମା ବନେଇଛେଁ ଇଟା। କୁପି, ଗାଜର, ଚନା, ଆଳୁ ସବୁ ମିକ୍ସ କଲାଟା ଏଟା ଭାଜିକି ରଖିଥିନି, ପରେ ହେଟା ଦେମି ତ ବହୁତ ଭଲ୍ ଲାଗ୍ସି ଇଟା ଚୁଡ଼ା ହୁକୁମା ସକାଲୁ, ଇଟା ବହୁତ ସକାଲୁ। ତ ବୁଧବାର ଦିନ ଇଟା ବଜାର ଯାଇଥିଲି, ବଜାର ଯାଇଥିଲି ଯେ ଇଟା ତୁନ୍ ଶାଗ୍ ଆନି ପକାଲି ବେଲେ ମତେ ସବୁ ରଖ ବେଲେ, ବେଲେ ରଖ୍ନି ଇଟା। ଆରୁ ସବୁ ତୁନ୍ ଶାଗ୍ ରଖ୍ନି ଆରୁ ଇଟା ଗୁଟେ ଗୁଟେ କରି ଆମର୍ ଗାଁର ପାଖେ ବଜାର ବସ୍ସି ତ ସେଥିର୍ଲାଗି ଯାଏସୁଁ। ଆଉ ବହୁତ ବହୁତ ଲୋକମାନେ ପୁରା ଭିଡ଼୍ ହେସି ବଜାର ଆମର୍ ଗାଁର ପାଖେ ଏକା, ତ ସମସ୍ତେ ଯାଏସନ୍। ତ ସେଥିର୍ଲାଗି ଇଟା ବଜାରରୁ ଆନ୍ଲାକେ ମୁଇଁ ଇଟା ରାନ୍ଧ୍ଲି। ତ କୁବି ଡାଲ୍କେ ବହୁତ ପସନ୍ଦ କରସନ୍ ଆର୍ ଭଲ୍ ଲାଗ୍ସି ବଲସନ୍। ତ କୁବି ଡାଲ୍ ଆନ୍ଲି ବେଲେ ଇଟା କାଟି କରି ଇଟା ରଖିଦେଲି। ଆର୍ ଇଟା କୁବି ଡାଲ୍ରେ ବାଇଗନ୍, ପାତଲ୍ଘଣ୍ଟା ଲଗାଲେ ବହୁତ ଭଲ୍ ଲାଗ୍ସି, ଜହ ଭଲ୍ ଲାଗ୍ସି। ତ ସେଥିର୍ଲାଗି ଇଟା ବାଇଗନ୍ ଫାଲି କାଟି ଦେଇଛେଁ। ଆଉ ଇଟା କୁବି ତରକାରୀ ଲାଗି ଆଳୁ କାଟୁଛେଁ, ଆଉ ଚନା ଆରୁ କୁବି କରି କାଟ୍ମି ଇଟା ଆଉ ତରକାରୀ ବନାମି। ତ ଖାଲି ଶାଗ୍ରେ ବି ତ ଭଲ୍ ନି ଲାଗେ, ତ ସେଥିର୍ଲାଗି ତରକାରୀ ଗୁଟେ ବନାବାକେ ବି ପଡ଼ଲା ବେଲେ ତରକାରୀ ଗୁଟେ ବି କରିଦେସି ବେନି ଆଉ କରିଦେନି ଏଟା ଯେ ଚନା, ଆଳୁ ଇଟା ମାନେ ସବୁ ମିଶିକରି ଇଟା ତରକାରୀ ବନାଲି। ଆଉ ଆମର୍ ତ ଖିଆପିଆଟା ସବୁଦିନ ଏନ୍ତା ଲେଟ୍ ହେସି ବେଲେ ବଜାରରୁ ଆନ୍ଲି, ରାନ୍ଧ୍ଲି, ଆଉ ସବୁ କରୁ କରୁ ତ ବହୁତ ଲେଟ୍ ହେଇଯାଏସି। ତ ସେଥିର୍ଲାଗି ଏଟା ସବୁ ଗୁଟେ ପାରେ କାଟି କରି ସବୁ ସରଲେ ଇଟା, ତାପରେ ନିଆଁ ଜଲେଇକରି ଲଗାସି। ଇଟା ଭାତ୍ ଉହ୍ଲେଇ ସାଇଲିନ। ତ ସେଥିର୍ଲାଗି ଇଟା ତୁନ୍ ଶାଗ୍ ଆଗେ କାଟି ଦେସି ବୋଇଲି, ଆର୍ ଆଗେ ତୁନ୍ ଶାଗ୍ କାଟି କରି ପରେ ତେରୁ ଇଟା ରାନ୍ଧ୍ମି ବୋଇଲି। ତ ଇଟା କୁବି ଆଲୁକେ ପହେଲା ସତଲିକରି ଭାଜି ଦେମି, ଭାଜି କରି ପୁରା ସେନେ ସିଝିଗଲା ପରେ ଭଲ୍ ଲାଗ୍ସି କିନି। ଆଉ ସିଝାଲେ ପଚର୍ କରସି, ତ ସେଥିର୍ଲାଗି ନି ସିଝା ହେ ମୁଇଁ। ଆରୁ ଇଟା ଭାଜି କରି ଇଟାକେ ପେଲେ ସିଝିଗଲେ ଇଟାକେ କାଢ଼ିଦେମି ଆରୁ ଇଟା ମସଲା କଷମି, ତ ସେଥିର୍ଲାଗି ହେନ୍ତା କରିଛେଁ। ଆଉ ଆମର୍ ଘରେ ତ ସେନ୍ତାଟାକେ ପସନ୍ଦ ନି କରନ୍, ତ ସେଥିର୍ଲାଗି ଇଟା ଭାଜି କରି ଇଟା କାଢ଼ି କରି ମସଲା କଷମି ତେର୍ ଉପରେ। ତ ଆପଣମାନକେ ଭିଡ଼ିଓ ଦେଖିଲେ କେନ୍ତା ଲାଗ୍ବା ତ କମେଣ୍ଟରେ ଲେଖିକରି ଜଣାବେ। ସବସ୍କ୍ରାଇବ୍ କରବାର୍ ଲାଗି ମୋର୍ ଚ୍ୟାନେଲ୍କେ ନାଇଁ ଭୁଲବେ। ତ ବହୁତ ଦିନ ପରେ ଇଟା ମୁଇଁ କରିଛେଁ। ଦେଖୁନ୍, ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ, ଆପଣମାନକେ ସିଓର ଭଲ୍ ଲାଗ୍ବା। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖିକରି ଆପଣମାନକେ କେନ୍ତା ଲାଗଲା ମତେ ଜଣାବେ। ଆଉ ଆପଣମାନକେ ତ ସବୁ କିଛି ଦେଖବାର୍ ଲାଗି, ସେୟାର କରବାର୍ ଲାଗି ତ ମୁଇଁ ବନଉଛେଁ, ଦେଖୁନ୍। ଆରୁ କମେଣ୍ଟ କରବେ, ସେୟାର କରବେ। ଆଉ ଭଲରେ ଥିବେ ସମସ୍ତେ, ଭଲରେ ମୁଇଁ ବି ଅଛେଁ ଏବେ। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ। ଆଉ ଆଜି ହେଲା ଏଟା କୋବି ତରକାରୀ ଆଉ ଶାଗ ଆରୁ ଏଟା ହୁକମା ସକାଲରଟା। ତ ସବୁ ଏଟା ମିଶିକରି ଏଟା ବନେଇଛେଁ ଗୁଟେ ଦିନରଟା ଏଟା। ତ ଆପଣମାନକେ ଯଦି ଭଲ୍ ଲାଗ୍ବା ବେଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ। ଆଉ କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ। ଦେଖୁନ୍, ଇଟା ଯେନ୍ ମସଲା ପାଖେଇ ଗଲା କି ଇଟା ସବୁ ଦେମି, ଇଟା ଯେନ୍ ଭାଜିଥିନି ସେଟାକେ ତ ମିକ୍ସ କରିକି ସେଟାକେ ପୁରା ଚଟପଟି ହେଲା ବାଗିର୍ ହେଲେ ସେଟାକେ ଭଲ୍ ପସନ୍ଦ, ତ ପେନ୍ଟାକେ ପସନ୍ଦ ନି କରନ୍। ତ ସେଥିର୍ ଲାଗି ଇଟା ସୁଖସୁଖା କରସି ଆଉ ଟିକେ ଯେନ ପେନ୍ ଦେସି, ତ ସୁଖସୁଖା ହେଲେ ଏକା ଭଲ୍ ଲାଗ୍ସି ବଲସନ୍, ତ ସେଥିର୍ ଲାଗି। ଆରୁ ଦେଖୁନ୍ ଭିଡ଼ିଓକେ ଲାଷ୍ଟ ତକ୍, ଆପଣମାନକେ କେନ୍ତା ଲାଗ୍ବା ଯେ ଆରୁ ଜଣାବେ। ଜୟ ଜଗନ୍ନାଥ, ଜୟ ସମଲେଇ।